ସଜନୀ, ଆର୍ ଶୁଣ ଶୁଣ, ଆର୍ ଦୂତିକା ଗୋ, ଆର୍ ଦେଇ କରି ମନ। ଆଗୋ ସୃଷ୍ଟି ସୃଜିଣାର ପାଗି, ଏ ବ୍ରହ୍ମା ମନେ ଚିନ୍ତା ଜାନ। ଆଗୋ ତିନି ମୂର୍ତ୍ତି କରିଥିଲେ ସେ ଗଙ୍ଗା କୂଳରେ। ଆଗୋ କ୍ଷୀର ସମୁଦ୍ର ତୀର ଆର୍ ସେଠାରେ ବାନ୍ଧିଲେ। ସଜନୀ, କାଣା ହେଇଛେ ଜାଣିଛ? ଦିନଟେ ଚିନ୍ତା କଲେ, ସୃଷ୍ଟି ସୃଜନା କେନ୍ତା କରି ହେବା? ହେବା, ହେବା। ସ୍ତ୍ରୀ ପୁରୁଷ ନାଇଁ ହେଲେ, ହଁ, ଗୁଟେ ବଂଶର ରକ୍ଷା ନାଇଁ ହୁଏ। ନାଇଁ ହୁଏ, ନାଇଁ ହୁଏ। ପୁତ୍ର ସନ୍ତାନ କେନୁ ଜନ୍ମ ହେବେ? କେନୁ ହେବେ? ଏଁ? ହଏ ଗୋ। ଗୁଟେ ସ୍ତ୍ରୀ ଯଦି ନାଇଁ ନ ବେଲେ, ହଁ, ତ କେନ୍ତା କରି ସଂସାରଟା ସଂସାରଟା କେନ୍ତା କରି ଆହୁରି ବଢ଼ବା? ବଢ଼ବା। ଗୁଟେ ଗଛଟେ ଜଗାଲେ ତ ସେନୁ ଫଳ ବାହାରବା। ସତ୍ କଥା। ସେ ଗଛକେ ନି ଜଗେଇକି କେନୁ ଫଳ ପାଇବ? କେନୁ ପାଇବ? ତେଣୁକରି ବ୍ରହ୍ମା ଚିନ୍ତା କଲେ, ଗଙ୍ଗା କୂଳରେ ଯାଇକରି ବସଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଁ? ହଏ ଗୋ। ଗଙ୍ଗା କୂଳରେ ବସଲା, ତିନଟା ମୂର୍ତ୍ତି ଗଢ଼ଲେ। ଏ ମା, ତିନଟା ମୂର୍ତ୍ତି? ହଁ। କାଁ କାଁ ମୂର୍ତ୍ତି? ସେ ତିନି ମୂର୍ତ୍ତିକେ ଧରିକି ଆଇଲେ କ୍ଷୀର ସମୁଦ୍ର ତୀର। ତୀର ଅର୍ଥ ଯେ ଆରି। ଆରି। କ୍ଷୀର ସମୁଦ୍ର ଆରିରେ ସେ ତିନି ମୂର୍ତ୍ତିକେ ରଖିଲେ। ଆଗେ ବାବୁ। ସେ ତିନି ମୂର୍ତ୍ତି କିଏ କିଏ ଜାଣିଛ? କିଏ କିଏ ହେଟା ତ କହୁଛେ। ସଜନୀ। ଆଗ ପାର୍ବତୀ ଯେ ଆର୍ ସରସ୍ୱତୀ ଆର୍ ଲକ୍ଷ୍ମୀ ନାମ ଦେଲେ। ଆଗ ପାର୍ବତୀ ଯେ ଆର୍ ସରସ୍ୱତୀ ଗୋ ଲକ୍ଷ୍ମୀ ନାମ ଦେଲେ। ଆଗୋ ଅତି ଯତ୍ନ କରି ଦୂତୀ ଆର୍ ମୂର୍ତ୍ତି ସେ ଗଢ଼ିଲେ। ଯେତେବେଳେ ତିନିଟା ମୂର୍ତ୍ତି ଗଢ଼ଲେ, କାଁ କାଁ ବୋଲି ନାଁ ଦେଲେ? ପାର୍ବତୀ, ସରସ୍ୱତୀ ଏବଂ ଲକ୍ଷ୍ମୀ। ଲକ୍ଷ୍ମୀ। ତ ସଜନୀ, ପ୍ରଥମରେ ସରସ୍ୱତୀଙ୍କୁ ସେମାନେ ଜୀବନ ନ୍ୟାସ ଦେଇଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ଶିବଙ୍କୁ ଦାକ୍ଷିଣ ଦୂତୀ ଗୋ ଆଗ ଜୀବନ ନ୍ୟାସ ଦେଲେ। ଆଗ ସରସ୍ୱତୀ ନାମ ବୋଲି ଆରେ ତାଙ୍କର ନାମ ଦେଲେ। ଆଗ ସେ ସରସ୍ୱତୀକୁ ବ୍ରହ୍ମା ଗୋ ନିଜେ ବିବାହ ଯେ ଆରେ ହୋଇଥିଲେ ଶୁଣ ଦୂତୀ ଆରେ ପୁରାଣ ବିଷୟେ। ସଜନୀ, ଯେତେବେଲେ କାଣା ହେଇଛେ? ତିନିଟା ମୂର୍ତ୍ତି ଯେତେବେଲେ ବ୍ରହ୍ମା ଗଢ଼ିଛନ୍, ରଖିଛନ୍, ଶିବଙ୍କୁ ଡାକଲେ ଏବଂ ଜୀବନ୍ୟାସ ମନ୍ତ୍ର ଦେଇକରି ସରସ୍ୱତୀଙ୍କୁ ପ୍ରଥମରେ ଜୀବନ୍ୟାସ ମନ୍ତ୍ର ଦେଲେ। ଆଚ୍ଛା, ଆଚ୍ଛା। ସେଇ ସରସ୍ୱତୀକୁ କାଣା କଲେ? ବ୍ରହ୍ମା ନିଜେ ବିହା ହେଲେ। ବ୍ରହ୍ମା ନିଜେ ବିହା ହେଲେ ସରସ୍ୱତୀକୁ। ଓହୋ। ଇ ନମ୍ବରରେ ପାର୍ବତୀ, ଯେନ୍ ଆର୍ ଗୁଟେ ମୂର୍ତ୍ତି ଗଢ଼ିଥିଲେ, ସେ ପାର୍ବତୀକୁ କାଣା କଲେ? କାଣା ଗୋ? ସେନେ ଫେନ୍ ଜୀବନ୍ୟାସ ଦେଲେ, ସେନେ ପାର୍ବତୀ ହେଲେ। ପାର୍ବତୀ ହେଲେ। ଶିବ ବିବାହ ହେଲେ। ଓହୋ, ଶିବ ପାର୍ବତୀ ଯେ। ଏଟା ବ୍ରହ୍ମାଣ୍ଡ ପୁରାଣର କଥା। ସଜନୀ, ଏଟା ସତ୍ୟ ଯୁଗର ଘଟଣା। ହଁ। ଯେତେବେଲେ ଶିବ ବିବାହ ହେଲେ, ଆର୍ ଗୁଟେ ରହେଲା ମୂର୍ତ୍ତି। ମୂର୍ତ୍ତି। ଯେନ୍ଟା ତାହାକେ ଲକ୍ଷ୍ମୀ ବୋଲି ନାଁ ଦେଇଥିଲେ। ଯେତେବେଲେ ଲକ୍ଷ୍ମୀ ବୋଲି ନାଁ ଦେଇଥିଲେ, ମୂର୍ତ୍ତି ଗଢ଼ଲା ବେଲକେ ବ୍ରହ୍ମା କାଣା କଲେ? କାଣା କଲେ? ଗୁଟେ ଆଁଖଟା ଟିକେ ଟେଢା ହେଇଗଲା। ଓ, ଟେଢା ପରେ ଟେରିଟା। ଲକ୍ଷ୍ମୀ ଧନଟେରି। ଓହୋ, ଏନ୍ତା। ଆର୍ ଯେକୌଣସି ସ୍ତ୍ରୀ ଜାତି ଟିକେ ବି ଧନଟେରି ଥିବେ, ଦେଖବ ତାଙ୍କର ଘରନୁ କେତେବେଲେ ସମ୍ପତ୍ତି ଉଣା ନାଇଁ ହୁଏ। ଇଏ ମା ଗୋ। ସଜନୀ, ତ ଟିକେ ଯା ଟେରି ହେଇଗଲେ କା, ଆଁଖ ଟିକେ ଯା ଟେଢା ଏତରିକେ ହେଇଗଲା। କାଣା କଲେ ବ୍ରହ୍ମା? କାଣା କଲେ ଗୋ? ମୋର ଭାଇ ବିଷ୍ଣୁକେ ଇ ଟେରି ଆଁଖିଟା ଗୁଟେ ବିହା କର୍ମା କା ବୋ? କର୍ମି କା? ସତ୍ କଥା। ଏଁ? ହଏ, ହଏ। ତେଣୁ ଚିନ୍ତା କଲେ, ଆର୍ କାଣା କଲେ? କାଣା କଲେ? ଆଗ ସେ ମୂର୍ତ୍ତିକୁ କ୍ଷୀର ସମୁଦ୍ରରେ ଫିଙ୍ଗି ଦେଲେ। ଆଗ ମଳୟ ଗିରି ଉପରେ ଗୋ, ଆର୍ ସେ ମୂର୍ତ୍ତି ପଡ଼ିଲେ। ଆଗ ତହୁଁ ବିଷ୍ଣୁ ଆସି କରି ଅନେକ ବାରତା। ଆଗ ଆଗୋ ତୁଁ କଚ୍ଛପ ରୂପ ହେଲେ ଦୂତୀ ଗୋ ଶୁନୁଥା। ସଜନୀ, ବ୍ରହ୍ମା ନିଜେ ବାଣୀ ଦେଲେ ସେଇ ମୂର୍ତ୍ତିକେ, ଟିକେ ଟେରି ହେଇଗଲା ବୋଲି ସେ କ୍ଷୀର ସମୁଦ୍ରକେ ଫିକି ଦେଲେ। ଏ ମା ଗୋ। ଇଆଡ଼େ ଶିବ ଯେ ବିହା ହେଇକରି ପାର୍ବତୀକେ ଧରିକରି ଉଲ୍ଲେ ନ। ଉଲ୍ଲେ ନ। ଇଆଡ଼େ ବ୍ରହ୍ମା ରଖିଛନ୍, ସରସ୍ୱତୀକେ ରଖିଛନ୍। ହଁ। ଇ ସଭାକେ ବିଷ୍ଣୁ ଠିକ ପହଞ୍ଚି ପଡଲେ। ଓହୋ। ହେଁ? ତୁମେ ତ ମତେ କହିଥିଲ, ହଁ, ସୃଷ୍ଟି ସୃଜନା ପାଇଁ ତିନିଟା ସ୍ତ୍ରୀ ଆମକୁ ଦରକାର ନିହାତି। ଦରକାର। ତ ତମେ ତ ଦୁଇଟା ପାଇଲ, ଆର୍ ମୋର୍ ଲାଗି କାଇଛେ? ମୁଇଁ କାଣା ଛୁଚା ଖଲାରେ ଧାନ ନାମି କା? ଏଇ ସମୟରେ ବିଷ୍ଣୁ ବ୍ରହ୍ମାଙ୍କୁ ରାଗ ହେଲେ। ହଏ, ହଏ। ଯେ ରାଗ ହେଲେ, ବାବୁରେ, ତୋର୍ ଲାଗି ବି ମୁଇଁ ମୂର୍ତ୍ତିଟେ ବନେଇଥିନି, ତୋର୍ ଲାଗି ବି ମୁଇଁ ଲକ୍ଷ୍ମୀ ନାଁ ଦେଇଥିନି। ହଁ। ଆରୁ ସେ ମୂର୍ତ୍ତି ଆଁଖ ଟିକେ ଟେରି ହେଇଗଲା। ସେଥିର୍ ଲାଗି ଟିକେ ଯା ଟେଢା ହେଇଗଲା ବୋଲିକରି ମୁଇଁ ତାକେ କ୍ଷୀର ସମୁଦ୍ରରେ ଫିକି ଦେଲି। ଆଚ୍ଛା, ଆଚ୍ଛା। ହେଟା ନି ହେଇପାରେ, ହେ ମୂର୍ତ୍ତିକେ ସିଓର ଆନମି ବୋଇଲେ। ଇଏ ମା ଟେରି ହଉ କି କାଣି ହଉ କି ବିଷ୍ଣୁ। ତେଣୁ କାଣା କଲେ? କାଣା କଲେ ଗୋ? କଚ୍ଛପ ରୂପ ଧାରଣ କଲେ ବିଷ୍ଣୁ। ଆଚ୍ଛା, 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 ଆଚ୍ଛା। ଆର୍ ସେଇ ଗିରି ପର୍ବତ ଯେ ନି ପଡ଼ିଥିଲା, ଗିରି ପର୍ବତ ଯେ ଲକ୍ଷ୍ମୀ ପଡ଼ିଥିଲେ। ହଏ। ଏଁ? ପର୍ବତରୁ ଲକ୍ଷ୍ମୀ ଜନ୍ମ ନା? ହଏ ଗୋ। ସମୁଦ୍ର ମନ୍ଥନରୁ ଲକ୍ଷ୍ମୀ ଜନ୍ମ। ଜନ୍ମ। ହେଲେ ଲକ୍ଷ୍ମୀର ପୂର୍ବରୁ କେନୁ ଜନ୍ମ ହେଇଥିଲେ? ବ୍ରହ୍ମା ଜନ୍ମ କରିଥିଲେ। ଆହା। ଟେରି ବୋଲିକିରି ଫିକି ଦେଇଥିଲେ। ଫିକି ଦେଇଥିଲେ। ଯେ ସେଟା କ୍ଷୀର ସମୁଦ୍ରରେ। କ୍ଷୀର ସମୁଦ୍ର ପର୍ବତରେ ପଡ଼ିଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ସେଇ ପର୍ବତକେ କାଣା କଲେ ବ୍ରହ୍ମା, ବିଷ୍ଣୁ କଚ୍ଛପ ରୂପ ମାନେ କେଛ ରୂପ ଧାରଣ କଲେ, ସେଇ ପର୍ବତକେ ତୁସି ତୁସିକିରି ସମିଗଲେ। ଭିତରକେ। ଭିତରକେ। ଆହା। ତେଣୁକରି ବିଷ୍ଣୁଙ୍କର ମାୟା ତ ଦେବ ଦାନବ ସଭେ ମିଶିକରି ସମୁଦ୍ର ମନ୍ଥନ କରିଥିଲେ। ଏ ମା ଗୋ। ସମୁଦ୍ରରେ ପର୍ବତକେ ନେ ତୋର ବୁଆର ଦିନେ କିନ୍ଦ୍ରିସି ନି ହେଲେ। ହେଟା କେଛର ପିଠି ଉପରେ ଥିଲା। ଓହୋ, ଯେନ୍ତା କଲେ ହେନ୍ତା ହଉଥିଲା ବଲ। ବିଷ୍ଣୁ ହେଟା ନିଜେ ଟେକିକି ରଖିଥିଲେ ଯେ ପର୍ବତ କିନ୍ଦ୍ରୁଥିଲା। ଓହୋ। ଏ ସଜନୀ, ତେଣୁକରି ସେଇ ପର୍ବତରୁ ଲକ୍ଷ୍ମୀ ଜନ୍ମ ହେଇଥିଲେ। ଆହା। ସେନେ ଲକ୍ଷ୍ମୀ କହିଥିଲେ ବିଷ୍ଣୁଙ୍କୁ, କାଁ ବୋଲି? ତମର ଦଦା ତ ମତେ ବାନ୍ଧିକିରି ଫିକି ଦେଇଥିଲେ। ଫିକି ଦେଇଥିଲେ। ଆର୍ ମୁଇଁ କେନ୍ ହିସାବେ ତମର ପାଖକେ ଯିମି ବୋଇଲେ? ଯିମି, ଯିମି। ହେ ଲକ୍ଷ୍ମୀ, ତମକୁ ଆଶୀର୍ବାଦ ବରଦାନ ଦଉଛେଁ। କାଁ ବୋଲି? ଯୁଗ ଯୁଗାନ୍ତରେ ମୁଇଁ ବସଲେ ପୂଜା ନି ପାଏ। ଯୁଗ ଯୁଗାନ୍ତରେ ଘରେ ଘରେ ପୁରେ ପୁରେ ତମେ ପୂଜା ପାଏବ। ତମେ ପୂଜା ପାଏବ। ଆର୍ ତମନୁ ଶ୍ରେଷ୍ଠ ଦେବୀ କିଏ ନୁହେଁ। କିଏ ନାଇଁ ସେ। ତ ସଖା, ଆଗ ତେଣୁ କରି ଆର୍ କଲି ଯୁଗେ ଆର୍ ଯୁଗ ଯୁଗାନ୍ତରେ ଆଗ ମହାଲକ୍ଷ୍ମୀ ନାମ ଦୂତୀ ଗୋ ବିଷ୍ଣୁ ଯେ ଆହା ବ୍ରହ୍ମା ଦେଇଥିଲେ। ଆଗ ତେଣୁ କରି ଶ୍ରେଷ୍ଠ ମାସ ଆର୍ ଅଟେ ଲକ୍ଷ୍ମୀଙ୍କର। ଆଗ ମାର୍ଗଶିର ଗୁରୁବାରେ ଆର୍ କରେ ଯେଉଁ ବ୍ରତ। ଆଗ ଶେଷ ପାପ ଦୂତୀ ଆର୍ କ୍ଷୟ ହୁଏ ତାର। ଆଗ ସୁଖ ଶାନ୍ତି ଦୟା କ୍ଷମା ଆଗ ତା ଗୃହେ ରହିବ। ଆହ ଗୋ ମହାଲକ୍ଷ୍ମୀ ନାମ ଉଚ୍ଚାରି ଗୋ ଯେ ସ୍ତ୍ରୀ କହିବ। ଆଗ ଯୁଗ ଯୁଗାନ୍ତରେ ପତିବ୍ରତା ସ୍ତ୍ରୀ ହେବ। ସଜନୀ, ତାହେଲେ ତମେ ସେଇ ବିଷୟ ଟିକେ ନେଇ ଗୋ ନା, ତମେ ଚିନ୍ତା ନି କର, ଖେମର ମାଇକେ ଯୋ ଆନି ଦେବ ଯୋ। ଆଗୋ ବା। ଏଁ? ଏଦେ ମୁଇଁ ବି ଜାନି ତୁମେ ସେ ଭଗବାନ ମାୟା ଧର ମାୟା କରସ ବୋଲିକିରି। ହଏ, ହଏ। ଯେ ଆଗୋ ବାବୁ, ହଁ। ଯିବାଟା ଯିମି। ହଁ। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଇ ଗୁଟେ କଥା କହିସାରିଥିଲେ ମୋର ଉଦ୍ଧବର ମା, କେତେ ବେଲୁ ତୁମେ ଯାଇ ସାରତନ? ଦେବ କି ନାଇଁ, ଦେବ କି ନାଇଁ ବୋଲି ଅପସରିକିରି ନାଇଁ ମାଗବାର ଦେଖ ତ। କେନ୍ତା? କାଁ ବୋଲବେ, କାଁ ନାଇଁ ବୋଲି ନା ଗୋ ମାମୁ। ଅପସରିକିରି ମାଗବାର ନାଇଁ ମୁଇଁ ତମକୁ, ଜାନିଛ? ଆଗ ଗୁଟେ କାମ କର। ତୁମେ ଲେଖିକରି ମତେ ଦିଅ, ମୁଇଁ ମଥୁରା ଯିମି, ତମ ଲାଗି ଘିନି ଆନମି। ଘିନି ଆନିଦେବ? ଆର୍ ତୁମେ ରାଧାପୁରକେ ଯିବ। ଠିକ ଅଛେ, ତାହେଲେ ଲେଖିକରି ଦଉଛେ। ହଁ। ଆଗ ବାଦଲର ବାପା, ଦିଅ ତମର ଲେଖଲାଟା ଆଗ ଟିକେ। ଆ ଦେ ଧର। ହଁ, ହଁ। ଇଟା ଜାଣେ ଜାଣେ ଲେଖା ହେଇଛେ, ତାଣା ତାଣା। କିଡ଼ିକିଟେ ଲେଖି ଦେଇଛନ୍, ମାତ୍ର ଦୁଇ ଆଙ୍ଗୁଲ ନ ଅଛେ ଦୁଇଟା। କେତେ ଦେ ସଖା, ଇ ସାମାନ ସବୁ ଆନିଦେମି ମୁଇଁ। ସବୁ, ସବୁ ଆନିଦେବ। ତମେ କେନେ କେ ମତେ ଆନିଦେବ ଜାନଛ? କେନ୍ କେ ଥିବ? ଆରେ କଦମ ତଲେ ବସିଥିବି, ଦୂତୀ ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେଟା ଲାଗିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ସତେ ଆନି ଦେବ ତ? ବିଶ୍ୱାସ କର ଗୋ। ଆର୍ କଦମ ତଲେ ବସିଥିମି ଦୂତୀ ଗୋ, ନେଇ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ମୁଇଁ ଆନମି ରାଧିକା। ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନେଇ ଦେବୁ ଧୋକା ଗୋ ଦୂତୀ, ନେଇ ଦେବୁ ଧୋକା। ଆର୍ କଦମ ତଲେ, ଆର୍ କଦମ ତଲେ ଟାକିଥିବ ସୁନା ଗୋ, ଏ ମୋର ରଜା ଗୋ, ମୁଇଁ ଆନମି ରାଧିକା। ଆର୍ କଦମ ତଲେ ବସିଥିମି ରାନୀ ରେ, ମୋର ଧନ ଗୋ, ନେଇ ଦେବୁ ଗୋ ଧୋକା। ମାମୁ। ଓ ମା। ବା, ମୁଇଁ ଛେଲ୍ କେଁ ଯେ ମତେ ଆ ବୋଲଛୁ? ଛି ରେ ମା, ମରି ଯାଏସି। ମୋର୍ ସାଙ୍ଗେ ଖା, ମୋର୍ ମକର ଘରକେ ଯିମା ଚାଲ୍ ବଇଲି। ଓ, ତମର ମକର ଘରକେ ଯିମା? ହେ। ଚାଲ ମା, ଚାଲ ଯିମା, ଚାଲ। ଆ ଦେଖ ତ ମାମୁ, ମୁଇଁ ଏକଲା ଯାଇଥିବି। ଇ ଏରିଆର ପୁରା ଭାଲୁ ହେଇଛନ୍, ଧରିକିରି କେଡ଼କେଡ଼ି ଦେସନ୍। ଭାଲୁ ନାଇଁ କେଡ଼କେଡ଼ନ୍, ଖାଲି ଧରସନ୍ ଟିକେ। ଓହୋ, ଖାଲି ଟାମିଡ଼ି ଦେବେ, ତୁଇ କାର ଘରର ରେ ବାବୁ ବୋଲବେ, ଆର୍ ଛାଡ଼ି ଦେବେ ପରେ, ଦେଖୁଛ ଗୋ। ଟିକେ ସୁଆରିସନ୍ ଗୋ। ଯେ ମାମୁ ଗୋ, ମତେ କାଁଥି ଲାଗି ଡର ଲାଗୁଛି ଜାନିଛୁ? କାଁ ହେଲା ଯେ? ମାମୁ ଗୋ, ହଁ। ଏ କେନ୍ତା କରି ଯିମି ରାଧାର ପୁର ଗୋ ମାମୁ ମୋର, ମତେ ଡର ଲାଗୁଛେ ମା, ମତେ ଫାଇଁ କରୁ କିଏ ଗୋ, ଲାଗୁଅଛେ ଡର ଡର। ବା, ତତେ ଡର ବି ଲାଗୁଛେ ଆର୍ ଫାଇଁ ବି କରୁଛେ। ମୋର ମୁଡ୍ ଝାଁ କରି ଆନୁଛେ। ହଁ, ବୋଲେ ଏଟା BP ଲୋ ଅଛେ ମା। BP ଲୋ ବସୁ କାଁ ଗୋ? ହଁ। କାଁ ବୋଲବେ କାଁ ନାଇଁ ବୋଲି ଚିନ୍ତା ପଶି ଯାଉଛେ। ମା, BP ଲୋ ଅଛେ। ମାମୁ ଗୋ, ଏ କେନ୍ତା କରି ଯିମି ରାଧାର ପୁର। ଏ କେନ୍ତା କରି ଯିମି ରାଧାର ପୁର ଗୋ, ଏ ମାମୁ ମୋର। ମତେ ଡର ଲାଗୁଛେ, ମତେ ଝାଁ କରୁଛେ, ମତେ ଫାଁ କରୁଛେ ମା, ସତେ ଲାଗୁଅଛେ ଡର ଡର। ଏ ମତେ ଡର ଲାଗୁଛେ, ଏ ମତେ ଝାଁ କରୁଛେ, ଏ ମତେ ଫାଁ କରୁଛେ ସେ ମା, ଲାଗୁଅଛେ ଡର ଡର। ମାମୁ ଗୋ, କାଁଥି ଲାଗି ଡର ଲାଗୁଛି ଜାନୁଛ ତ? କାଁ ହେଲା ଯେ? ଇ ଶାଶୁ ନଣନ୍ଦର ଘର ଗୋ, ମାମୁ ଲାଗୁଅଛେ ଡର ଡର। ଏ ଗୋ ମାମୁ ଲାଗୁଅଛେ ଡର ଡର। ନଣନ୍ଦ ତାହାର ମାମୁ ଗୋ, ମାମୁ ଘରେ ଥିବା ଅଟେ ତାର। ଏ ଗୋ ମାମୁ ଘରେ ସତେ ଥିବା ତାର। କେନ୍ତା କରି ଯିମି ମୁଇଁ କାଁ ବଲି କହେମି, କେନ୍ତା କରି ଯିମି ମୁଇଁ କାଁ ବଲି କହେମି ଗୋ, କାଁ ବଲି କହେମି ମୁଇଁ କାଁ ବଲି କହେମି। ଏ ମତେ ଲାଗୁଅଛେ ଡର ଡର ଗୋ ଏ ମାମୁ ମୋର, ଏ ମତେ ଛାଇ କରୁଛେ, ଏ ମତେ ଫାଇ କରୁଛେ, ଏ ମତେ ଡର ଲାଗୁଛେ ମା, ସତେ ଲାଗୁଅଛେ ଡର ଡର। ଏ ମତେ ଛାଁ କରୁଛେ, ମତେ ଫାଁ କରୁଛେ, ମତେ ଡର ଲାଗୁଛେ ଗୋ ମାମୁ, ହେଇଛେ କାରବାର। ଆଗୋ ତୁହୁଁ ଦୂତୀ କାଁ ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ ମା, ପ୍ରବେଶ ହେଲେ। ସହି। ଆର୍ ପଚାରନ୍ତି ନାଇଁ ଲୋ ମକର କି କାରଣ ସଖୀ। ସଜନୀ ଲୋ, ମକର କି କାରଣେ ବିଜେ କଲ? ମାମୁଁ ଗୋ, ସେ ଆମର ଗୋପବନ୍ଧୁ ବେହେରା ଆଉ ସେ ସତ୍ୟ ବେହେରା ଆଜ୍ଞାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ ଛତ୍ର ଘୋଡ଼େଇ ରଖିଦେବ ବୋଲନ୍ ଦେଖବାନ। ଆମର କମିଟି ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ କରୁନ୍ ବୋଲନ୍ ଦେଖବାନ। ସେ ଆଜ୍ଞା ମାନେ ଯାହିଁ ଗଲେ ବି ସର୍ବ ଶୁଭରେ ଯିବ ବୋଲନ୍ ଦେଖବାନ। ଆହୁରି ବାରେ କାଥି ଲାଗି ମାମୁଁ ଜାନିଛୁ? ହଁ। ଏ ମକର, ତୁମେ ନାଇଁ ଜାନି ପାରଲ? ନାଇଁ ଲୋ ଭାଇ, କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, କେନ୍ତା ପଲେଇ ଆସଲ ଏତ୍କି ରାତିରେ ବୋଲୁଛେ? ଇ ମା, ମୁଇଁ କାହିଁ ଯାଏସି ରେ ମା। କାଲି ଆଇବାର ଥିଲା ନା ଗୋ ମାମୁଁ। କାଲି ଗାଡ଼ି ଫେଲ୍ ହେଇଗନୁ ବୋଲିକରି ଆଜ୍ଞା ଆଜି ବସ୍ ନାଇଁ ଚଲବାର, ଆଜି ନାଇଁ ଆସ ବୋଇଲେ ଆଜ୍ଞା। କାଁ ବସ୍ ଚଲୁଥିଲା କହ ତ ମାମୁଁ? କାଁ କରବୁ ସେଟା? 5 ଟକିଆ। ହଏ ଗୋ, ଲକ୍ଷ୍ମୀ ବସ୍। ଲକ୍ଷ୍ମୀ ବସ୍। ବୋଇଲେ ଆଜି ଇଟା ଆସ୍ନୁ। ତମେ ବି ଦେଖ ତ, ଏତେ ଏତେ ପଇସା କମଉଛ, ସେ ଲକ୍ଷ୍ମୀ ବସ୍ କେ ଆଶା କରୁଛ ଯେ। ଏ ମକର, ସରକାରୀ ଧନ୍ଦା କାଁ କରି ଛାଡ଼ବ ନାଇଁ କାଁ? କାଁ? ସରକାରୀ ପଇସା କିଏ ଖାଉଛେ? ହେଲେ ମାମୁଁ ଗୋ, ବା ମା। ପୂଜା କମିଟିର ଆଜ୍ଞା ମାନେ ଆସିକରି କିଛି କିଛି ଟଙ୍କା ପୁରସ୍କୃତ କରିଛନ୍ତି ପୁଷ୍ପମାଳା ସହ। ତାଙ୍କର ମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲ ନନ୍ଦୀ କବାନ। ହରି ବୋଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହୁଅନ୍ତୁ ବୋଲ ନନ୍ଦୀ କବାନ। ହରି ବୋଲ। ତାଙ୍କର ଲକ୍ଷ୍ମୀ ପୂଜା କମିଟି ଏନ୍ତା ସବୁବେଳେ ତାମାନେ ସୁଖ ଶାନ୍ତିରେ ରହିଥାନ୍ତୁ ବୋଲ ନନ୍ଦୀ କବାନ। ହରି ବୋଲ। ତାଙ୍କର କମିଟି ଆହୁରି ତାମାନେ ଆଗକୁ ଉନ୍ନତି କରୁ ବୋଲ ନନ୍ଦୀ କବାନ। ଉନ୍ନତି କରନ୍ତୁ ବୋଲ ନନ୍ଦୀ କବାନ। ହରି ବୋଲ। ଆଉ ବାରି। ହରି ହରି। ଆଉ ବାରି। ହରି ବୋଲ। ମକର ଲୋ, ହେଲେ ଗୁଟେ କଥା ଲୋ ଭାଇ। କାଣା ଲେ? କାଁ କଥା ଜାନିଛ? କାହିଁ ଅଛି ନାଇଁ ଜାନବାର? କହିଦେମି ତ। କାହିଁ? ଗୁଟେ କଥା କାଣା ଜାନିଛ? କାଣା? ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ହଏ, ହଏ। ଖାଲି ତମ ଘରକେ ବିଜଲି ମାରୁଛେ ଖାଲି। କାଁ ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ, ମକର ଲୋ ବିଜଲି ମାରୁଛେ। ତମେ ନିଶା ରାତି କାହିଁ ଆସିଛ ଯେ, ଛାତି ମୋର ଥରି ଯାଉଛି। ଆଗେ ମାମୁଁ, ସୁନିଆ ଗେ, ସୁନିଆ, ମକର ଘରକେ ମକର ଆଇଲା ପୁରା ଡରସନ୍। ଉଲ୍ଟିଆ ଘରେ ନାଇଁ ଥିଲେ ବି ଇତାନୁ, ତାନୁ, ତାନୁ, ଇତାନୁ ମାଗି ଯାଚିକିରି ଚାହା ପାନ୍ ଟିକେ ଦେ ତ କାନ, ଆର ଡରୁଛ ଦେଖ ଆଉ। ଡରବାର ମାନେ, କେବେ ନାଇଁ କି କାଲେ ନାଇଁ, ରାତି ବିତି ଯଦି ଆସୁଛ ବୋଲେ ଭାରି ଡର ଲାଗବା, ଜାନିଛ କି ନାଇଁ? ହେଥିଲାଗି ମୁଇଁ ତମକୁ କହୁଛେ, ନାହେଲେ କହେସି କାଁ କୁହ ତ କେବେ ହେଲେ। କହ, କହ, କହ। ମକର ମାନକୁ ଡରସନ୍ ନା ମା, ମକର ମାନେ ଆସଲେ ଡାକି ନେସନ୍ ଘରକେ, ପିଢ଼ା ପଡ଼ିଆ ପାଟି ଦେସନ୍, ଖାନା ପିନା ବନେଇ ଦେସନ୍, ଇନେ ବସଲ ମକର ବଲସନ୍। ତୁଇ ଯେ ମକର କେ ଦେଖିକି ଡରୁଛୁ। କାଁଥି ଲାଗି ଡରଛନ୍ ମୁଇଁ ଜାନ୍ନି ନ। କାଁ ହେଲା ଯେ ମା? ରାତିର୍ ବେଲା ଯେନ୍ ଆଏ ନା ଗୋ, ହେତି ଲାଗି। ହେନ୍ତା କାଁ? ହେନ୍ତା ରହେସି। ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ। ମକର ଲୋ ବିଜଲି ମାରୁଛେ। ଏ ଗାମା, ସୁସ୍ଥ ରହ। ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ। ମକର ଲୋ ବିଜଲି ମାରୁଛେ। ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ଆର୍ ଦିପହରିଆ ଡଙ୍ଗର ତଲେ ମଜୁର ନାଚୁଛେ, ମକର ଲୋ ମଜୁର ନାଚୁଛେ। ତମେ ନିଶା ରାତି କାଇଁ ଆସିଛ ଯେ, ଛାତି ମୋର ଥରି ଯାଉଛେ। ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛୁଆ ବସା କୁନା, ମକର ବିଛୁଆ ବସା କୁନା। ତମର ଗୁରି ଦିହେଁ ଚାଇ ହଲଦି ନାଇଁ ପଡୁଛେ ଜନା। ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛୁଆ ବସା କୁନା, ମକର ବିଛୁଆ ବସା କୁନା। ତମର ଗୁରି ଦିହେଁ ଚାଇ ହଲଦି ନାଇଁ ପଡୁଛେ ଜନା, ତମର ଗୁରି ଦିହେଁ ଚାଇ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନି ଜହ୍ନ ଲୁକି ଦେଉଛି, ମକର ଲୁକି ଦେଉଛି। ଆର୍ ତମକୁ ଦେଖି ପୁନି ଜହ୍ନ ଲୁକି ଦେଉଛି, ମକର ଲୁକି ଦେଉଛି। ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛି। ତମେ ନିଶା ରାତି କାଇଁ ଆସିଛ ଯେ ବଡ଼ା ଡର ଲାଗୁଛି। ହେଲେ ମକରଲୋ, ତାପରେ ଆର୍ ଗୁଟେ କଥା ପରେ କାଣା ଜାନିଛ? କହ, କହ। ଆଜି ତୁମେ କାଣା ପାଇଲ ଏ ତାମାନେ? ରାତି ବିତି ଆସିକରି ମିତା ମାର ସାଥ ଘରକେ କୁଲ କୁଲ ମୁଲ ମୁଲ ହସୁଛ ଯେ। ଏ ମକର, କାଥି ଲାଗି ମୋର ମନ ଗହ ଗହ ଲାଗୁଛି ଜାନିଛ? କାଥି ଲାଗି? ମା ଗୋ, ତୁମର ଘରକେ ହେତେ ଦିନୁ ନାଇଁ ଆଇଥେ କିନି, ଦେଖିନି ଯେ ତୁମେ କେନ୍ତା କେନ୍ତା ଦିଶୁଛ, ଚିକନ ଚାକନ ଦିଶୁଛ, ଚିନ୍ତା ଅଛ ବୋଲିକି ଯାହା ବି ରେ, ମୋର ମକର ସାଙ୍ଗେ ଖଟି ଯାଇଥିନୁ, ସୁଖେ ଶାନ୍ତିରେ ଅଛନ୍ ବୋଲି ମନଟା ଗହ ଗହ ଲାଗଲା ଭାଇ। ଚିକନ ଚାକନ ଦିଶୁଛେ। ହଁ। ଜାନିଛ କି ନାଇଁ କହ, ତମେ ଘରେ ବୁଟା କେନେ ବାହାରେ? ଘରେ ନ ଖାଇସି ପିଇସି ଖାଲି ଆର୍ ଘରେ ନ ଥିସି। ହଏ, ହଏ। ହେଥିରେ ଚିନ୍ତା ଆର ନାଇଁ ବଲବ। ହଁ, ଚିନ୍ତା ନାଇଁ। ହଁ। ହେଲେ ଗୁଟେ କଥା କାଇଁ ନା? କହୁଛେ, ତୁମର ମୁଲକି ହସା ଢାଲିଆ ଖୁସା, ଖୁସା ରୂପେ ଫୁଲ, ମକରଲୋ ଖୁସା ରୂପେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧି କରି ଫିରକି ଫିରକି ଚାଲ। ତମର ମୁଲକି ହସା ଢାଲିଆ ଖୁସା, ଖୁସା ରୂପେ ଫୁଲ, ମକରଲୋ ଖୁସା ରୂପେ ଫୁଲ। ଆର୍ ପୁରା ଲୁଗା ପିନ୍ଧି କରି ଫିରକି ଫିରକି ଚାଲ। ଆର୍ ତମକୁ ଦେଖି ସୋର ତୋର ଲୁକି ଯାଉଛି, ମକର ଲାଜେ ମରୁଛି। ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛି। ତମେ ରାତିର୍ ବେଲା କାଇଁ ଆସିଛ, ବଡ଼ା ଡର ଲାଗୁଛି। କାଇଁ ନାଇଁ ଲେ? କେ କାମ ଥି ଆସଲେ ସତେ ଆର୍ କୁପା କୁନ୍ଦରା ନାଇଁ କରି କରି ମତେ ଖୁଲି ଖୁଲା କରି କହନ। ଏ ମକର, ନାଇଁ ଖିଜବା ବେଲେ କହେମି ଲୋ। କାଣା କେ ଖିଜମି? ସତ ନାଇଁ ଖିଜ ତ। ଆଲୋ ଦୁତି କାଁ ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମା, ଗୁପତ କଥା ବୋଲେ କୋଲେ କୋଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କୋଲେ କୋଲେ କହେମି। ହଁ, ହଁ। ସତ୍ କଥା, ମତେ ବ୍ୟଥିତ ତିନ ଦନନ୍ଦନ, ମତେ ବ୍ୟଥିତ ତିନ ଦନନ୍ଦନ। କୋଲେ କୋଲେ ବୋଲେ କେଡ଼େ ହଉଛ ନାଇଁ କହନ ଭାଇ ଖାଇ। କୋଲେ କୋଲେ କହ ବୋଲେ କୋଲେ କୋଲେ ବୁସି ନା ଗୁନୁ ନା। ହାଁ? କାକରି କିଏ ଶୁନବା? ଓହୋ। ବୋଲେ ନାଇଁ ବୁଝି ପାରଲ, ଏ? ନାଇଁ, ନାଇଁ। ଆଲୋ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କା। ଆଲୋ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ଭ୍ରମର। ମରି ଗନି ଗୋ ମା ଭାଇ। ହଁ। କେ ପିଲା ଗୋ? ବୁଝଲା କି ନି? କାଣା ବୁଝମି? ନାକେ ମାଇକିନାଟେ ହେଇଛି ଗୋ। ଉଲୁ ଲୁ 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 ଚୁଟ ବୋଲେ ନାଇଁ ବୁଝବାର୍ ଦେଖ। କାଣା କି ସେଟା ବୁଝମି କହ ତ? ଡାଇରେକ୍ଟ କହିଲେ ବୁଝବେ ନି କେଁ? ଆଜି ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକର ଏଲୋ ମକର। ଆଜି ଶିହରୀର ସଙ୍ଗେ ବିହରିବୁ ରଙ୍ଗେ ମକର ଏଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ହ୍ୟାଲୋ, ଭାଇ ଖାଇ, ଭାଇ ଖାଇ, ମୁସ୍କି ବନା ହେଲା କଥା ମାନେ ଭାଇ ଖାଇ। କେଡ଼େ କଥା ବଢିଆ ଭାଇ ଖାଇ। ମକର ଡାକୁଛ। ମାମୁଁ ଗୋ, ମୁଇଁ ଯେ କାଁ କଥା କହିବି କାଁ ଗା, ମୁଇଁ ତ ଆମର ସାଥ ଲୋକ ରାତି ବିତି ଆସିଛନ୍ ବୋଲି କରି କେତେ ମନ ଧ୍ୟାନ ଦେଇକରି ଶୁଣୁଥିଲି। କାଁ ବୋଇଲେ ଯେ ଗୋ ଭାଞ୍ଜି? କାଁ ବୋଇଲେ ଜାନିଛ? ହଁ। ଏ ମା ରାଧିକା ବୋଇଲେ ବାଇକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, ଆର୍ କାହୁଁ ଶିଖିଲୁ? ଏ ମା ରାଧିକା ବୋଇଲେ ବାଇକି ଖେଲୁ, ଆରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁଁ ନ ପାଇଲ ଚାରି ନ କହ ଏ ବାରି। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ, ସଜନୀ ରେ, ସଜନୀ। ଇ ମୋର ମନ୍ଦିର ଯାଏ ହି କ୍ଷଣିରେ ମକର। ଭାଇ ଖାଇ, ଭାଇ ଖାଇ, ମୁସ୍କି ମରା ପଟ ଭାଇ, ଭାଇ ଖାଇ। ଭାଇ ଖାଇ, ଭାଇ ଖାଇ, ନାଇଁ ବୋଲ ରେ ବୋ। ମୋର ଗାଏ ଭଞ୍ଜାହାରୀ। ହେଁ? ଭଞ୍ଜାହାରୀ କଥା ଶୁନଲୁ କନୁ ନା, ଇନୁ ନା ବସି ମାମୁଁ। ମାଗୋ, ମୁଇଁ ଇନୁ ନା ବୋଲଥିଲି। ହଏ ରେ, ତୁମର ଗାଁ ନିଜର ଭଞ୍ଜା? ହଁ, ହଁ, ମୋର ନିଜର ଭଞ୍ଜା। ହେଁ? ହଁ, ହଁ। ହଁ, ଭଞ୍ଜା। ହେତି ଲାଗି ତ କଥାରେ କହେସନ୍, ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ବଛରାର ଗୁੜ ଧୁଇକରି ପାନ୍ ପିଇବୁ ତାହା। କାଁ ବାଜି? ଦେଖୁଛ ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟଲା ଆଡ଼େ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହେଉଥିଲେ ଛୁଆ ପିଲା ହେସନ୍। ଖାଇ, ଖାଇ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ହଁ, ହଁ। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାରେ କୁଡ଼ାଲେ ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର୍ ଭୁର୍, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ି ଯିବା। କେନ୍ତାରେ ନାଇଁ ରହେବା, ରାତକ 3000-3000, 4000-4000 ବଲବୁ ନା ଗୋ ମା। ଇ ମାମୁଁ, ମାମୁଁ, ମାମୁଁ। ଜାଡ଼ି ଦେଲା ମା, ଆମେ ତାନ୍ଦିଛୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନାଇଁ ହେଲା ଦ୍ରବ ଜୁଟସି, ଆକାଶ ସୁତରା ଛିଡ଼ସି। ହେନେ ଟେହନେ ଥିଦିଲେ ଟେମ୍, ହେନେ ଟେହନେ ଥିଦିଲେ ଟେମ୍, ହେନେ ଟେହନେ ଥିଦିଲେ ଟେମ୍। ଆଗ ଯିବେ କାଁ ସେ ବେଟିଆନ ଘା? ମୁଇଁ କେନ୍ତା ଯିମି? ଓ, ମୈତ୍ର କନିଆ ବଲବୁ ନି? ମୁଇଁ କନିଆ ବଲସି। ଆସ, ଆସ, ଆସ। କିଏ ହେଲେ ହୁଲା ହୁଲିଟେ ଦେ ତ ଗୋ। ଏ ମା, ଦିଅ ଗୋ, ଭାଙ୍ଗ ଖାଇଛେ ବୋଲେ ପକେଇ ଦିଅ, ଥୁକି ଦିଅ। ହଏ, ହଏ, ଆମର ଗାଁରେ ଭାଙ୍ଗ ଖିଆ ଖୁଇ କର ନାଇଁ କି? ଏ ମା, ଯାର ଅଣ୍ଟାକେ ଦେଖୁ, ଭାଙ୍ଗ ପୁଡ଼ିଆ ପୁଡ଼ିଆ ଚେପେଇଛନ୍ ପଚରା। ତୁଇ ଦେଖିଛୁ? ହଁ। ଆଗର ନା ଭାଙ୍ଗ ଖାଇସୁ, ଦେ ଢୁଲିଆକେ ନାଇଁ ଖା, ଦେଖିଲୁ? ମୁଇଁ ଜାନିଛେଁ। ଜର ତ, ମକର ଲୋ, ମିତା ମା ସାତ ଲୋକ କେନ୍ତା କଥାବାର୍ତ୍ତା କଲେ ଭଲ ନାଇଁ ସେ ଭାଇ। କେନ୍ତା? କେନ୍ତା ଜାନିଛ? କହ ତ। ଏ କପଟି ଦୂତୀ ଲୋ କଥା ତୁଇ କହୁ ଅନୀତି, ବିଟପୀରେ କହୁ ଅନୀତି। ଏ ମା, ମୁଇଁ କାଇଁ କହେନି ରେ ମା। ଏ ଦଚାରୁଣୀ ବିଟପୀ ବୁଦ୍ଧି ଲୋ, ନାଇଁ କହ ଦୂତୀ। ଛାଡ଼, ଛାଡ଼। ଶୁନଲୁ ମାମୁଁ? ହଏ, ହଏ। ହେଲେ, ମକର ଲୋ, ହେଥିଲାଗି ତୁମର ସାଥ ଲୋକ ଏନ୍ତା କଥାବାର୍ତ୍ତା ମାନେ ନାଇଁ କରନ୍, ଭଲ୍ କଥାବାର୍ତ୍ତା ମାନେ କରସନ୍। ଯେ କହ ତ କହ, କାଁ ହେସି ଯେ କହ ତ କହ। କାଁ ହେସି ଜାନିଛ? ହଏ, ହଏ। ଏ କପଟି ଦୂତୀ ଲୋ କଥା ତୁଇ କହୁ ଅନୀତି, ବିଟପୀରେ କହୁ ଅନୀତି। କପଟି ଦୂତୀ ଲୋ କଥା ତୁଇ ଅନୀତି, ପେଟ ପୀରେ କକୁ ଅନୀତି। ହଏ, ହଏ। ଦଚାରୁଣୀ ବିଟକି ବୁଦ୍ଧି ଲୋ ନାଇଁ କହ ଦୂତୀ। ଦଚାରୁଣୀ ବିଟକି ବୁଦ୍ଧି ଲୋ ନାଇଁ କହ ଦୂତୀ। ଭାଇ। ହେଲେ ମକର ଲୋ, ଗୁଟେ କଥା ଲୋ ଭାଇ। କାଏଁ ନା? କାଣା ଜାନିଛ? କହ ତ। ଯାହା ଲାଗି ଆଜି ତମେ ଇ ଶଙ୍ଖା ସିନ୍ଦୁରକେ ମାଖି ପାରିଛ, ହଁ। ହେଲେ ତାଙ୍କର ଇଜ୍ଜତକେ ତମେ କେନ୍ତା ନାଇଁ ଦେଖବାର, ସବୁବେଲେ ଖାଲି ତଲେ ପକଉଛ। କିଏ କହେଲା ଇଜ୍ଜତକେ ନାଇଁ ଦେଖବାର? ମା ଗୋ, ଯାହିଁ ଦେଖଲା ବି, ଯାହିଁ ଗଲା ବି ମୋର ମୁନୁଷ ଗହ ଗହ ହେସି। ମା ଗୋ, ଧନ୍ୟ ମାଇଝିଟେ କନିରେ ଦେଖ ରେ, ମତେ ଚରେଇ ନଉଛେ ବସି ନା ଗୋ ମା। ଆଇଁ, ମାମୁ, ମାମୁ, ମାମୁ। ହେନ୍ତା ବଲସନ୍। ହଏ। ହେଟା ଫେଲାଏ, ହଁ। ହେଲେ ଗୁଟେ କଥା, ଆଲ୍ଲା କକା ତ ସିନ୍ଦୁର ପାଇଲୋ ସୌଭାଗ୍ୟବତୀ ହେବୁ, ପେଟ ପୀରେ ସୌଭାଗ୍ୟବତୀ ହେବୁ। ହଏ, ହଏ। ବିଶ୍ୱାସରେ ବିଷ ଦେଇ ଦୂତୀ ମୋର କି ଲାଭ ପାଇବୁ? ଲାଖ କାଚ ସିନ୍ଦୁର ପାଇଲୋ ସୌଭାଗ୍ୟବତୀ ହେବୁ, ପେଟ ପୀରେ ସୌଭାଗ୍ୟବତୀ ହେବୁ। ବିଶ୍ୱାସରେ ବିଷ ଦେଇ ଦୂତୀ ମୋର କି ଲାଭ ପାଇବୁ? ପତି ଥାଇ କପଟ କଲେ ଲୋ ନରକରେ ଗତି। ପତି ଥାଇ କପଟ କଲେ ଲୋ ନରକରେ ଗତି। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ଦଚାରୁଣୀ ବିଟପି ବୁଦ୍ଧି ଲୋ ନାଇଁ କହ ଦୂତୀ। ହେଲେ ଆର୍ ଗୁଟେ କଥା ପରେ କାଣା ଜାନିଛ? ଯେତେବେଲେ ତମେ ଛୋଟ ଥିଲ, ହଏ, ହଏ। ଛୋଟରୁ ଯେତେବେଲେ ବଡ଼ ହେଲ, ହଁ। ତମର ମାତା ପିତା ତମକୁ ସୁକନ୍ୟା ବୋଲି କରି କନ୍ୟାଦାନ କରି କରି ଗୁଟେ ହାତରେ ଗୁଟେ ହାତକେ ଧରି କରି ବିବାହ କରି ଦେଇଛନ୍। କିଏ, ଆମକୁ? ନାଇଁ କରି। ନାଇଁ କରି। ଏ, ତମେ ଉପରେ ପଡ଼ିଛ। ଛି ରେ, ବହୁତ ତମେ କାଣା ବୋଲେ କାଣା ବୁଝଛ? କେନ୍ତା ସେ? ଗୁଟେ ହାତରୁ ଗୁଟେ ହାତକେ ଯେନ୍ ଠିକ୍ କଥା, ଜନ୍ମଟେ କରିଛନ୍ ନା ଗୋ। ଜନ୍ମ କରିଛନ୍। ହେଲା ଗୁଟେ ହାତରୁ ଗୁଟେ ହାତକେ ଯେନ୍ ଧରେଇ ଦେଇଛନ୍ ବୋଲଛ, ନାଇଁ ଧରେଇ? ନାଇଁ ଧରେଇ। କେନ୍ତା ସେ କରିଛନ୍? ଆମରଟା ତ ଦୁଇ ଲୋକଟା କୋର୍ଟ ମ୍ୟାରେଜ। ଓ, ଭାଇ, କଥା ଶିଖିଛ କି ନାଇଁ ବା? ହେତିର୍ ଲାଗି ତମକୁ ଯେତେ କମାଲେ ଖଟାଲେ ବି ନାଇଁ ଅଟବାର୍, ଆର୍ ଶିକ୍ଷା ବି ନାଇଁ ପାଇବାର୍ ତମେ। ଆମକୁ? ନାଇଁ ଅଟି? ନାଇଁ ଅଟି ବୋଲଛେ, କେତେ ବାଟେ ଗ୍ରୁପ ଚଲଉଛୁ ବା? ସକାଳ ପାରେ ଦୂତୀ, ଦେଇଥା ରେ ଟଙ୍କା 1000, ଦେଇଥା ରେ ଟଙ୍କା 500 ବଲସନ୍, 17 ପାର୍ଟି ଗ୍ରୁପକେ ଚଲଉଛେ ଏଇ ଦୂତୀର ଜୀବନରେ, ନା ଗୋ ମା? ଏ ମାମୁ। ହଏ ଗୋ। ଆର୍ ନାଇଁ ଅଟେ ବଛୁ? ନାଇଁ, ନାଇଁ, ଅଟୁଛେ। ଆର୍ ମାତା ପିତା ଦାନ କଲେ ତତେ ସୁକନ୍ୟା କହି, ବିଟପିରେ ସୁକନ୍ୟା କହି। ହଏ, ହଏ। ନାଗୁଣୀ ସାଜିଲୁ ସ୍ୱାମୀ ତୋର କୋଳରେ ରହି। ମାତା ପିତା ଦାନ କଲେ ତତେ ସୁକନ୍ୟା କହି, ବିଟପିରେ ସୁକନ୍ୟା କହି। ଆଚ୍ଛା ରେ। ନାଗୁଣୀ ସାଜିଲୁ ସ୍ୱାମୀ ତୋର କୋଳରେ ରହି। ବନେ ରାମ ଧିକ ଜୀବନ ଯେ ସାଜେ ବିଟପି। ବନେ ରାମ ଧିକ ଜୀବନ ଯେ ସାଜେ ବିଟପି।